ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ମାମୁଁ ଗୋ, ହେନ୍ତାଲେ କାଣା ପଚରୁଛ ବୋଲୁଛେଁ? ମୋର୍ ନାଁ ଗାଁ ପଚରୁଛ? ହଏ, ହଏ। ହେନ୍ତାଲେ ମୁଇଁ ମୋର୍ ନାଁ ଗାଁ କହି ଦଉଛେଁ। ମାମୁଁ ଗୋ, ମୋର୍ ନାଁ ହଉଛେ ରିଙ୍କି ବାଗ। ମୋର୍ ଘର୍ ହଉଛେ ଗୋ ମାମୁଁ ବଲାଙ୍ଗୀର ଠିକାଦାର ପଡ଼ା। ମୋର୍ ସେଣ୍ଟର ହଉଛେ ଡୁଡ଼କାସିରା। ଆଗୋ ମାମୁଁ, ମୋର୍ ନନୀ ନାଁ ହଉଛେ କଲ୍ୟାଣୀ ଦାସ। ଆର୍ ବେଶୀ ଇଆଡ଼୍ ସିଆଡ଼୍ ହେବ ଯଦି ଗୋ ଛୁଆ ମାମୁଁ, ତମକେ ଲଗେଇ ଦେବେ ଫାସ୍। ବୁଆ ଗୋ ଏ, ମାମୁଁ ଗୋ, କେନ୍ତା ଲାଗଲା ଗୋ? ହାୟ ଲାଗଲା। ସତେ ଗୋ ମାମୁଁ? ସତେ ଗୋ। ସତେ। ମାମୁଁ ଗୋ, ହେନ୍ତାଲେ ମୋର୍ ନାଁ ଗାଁ ପଚରୁଛ? ସତେ ଗୋ ମାମୁଁ? ପୁରା ଗୁଲା ଗୁଲା କହିଦିଅ ଗୋ। ଗୁଲା ଗୁଲା। ଏ ମାମୁଁ ଗୋ ମୋର, ଏ ମୋର୍ ମାମୁଁ ଗୋ ମୋର, ଏ ମୋର୍ ମାମୁଁ ଗୋ ମୋର। ଆରେ କହିଦେବୁଛେଁ ଶୁନ ଗୋ ମାମୁଁ, ନାଁଟା ମୋର। ଆରେ କହିଦେଉଛେଁ ଶୁନ ଗୋ ମାମୁଁ, ନାଁଟା ମୋର। ଆଗୋ, ଏ ମୁଇଁ ରାଧା ଗୌରୀ ରସ ସାଗର, ରସେ ରସେ ମାମୁଁ ଗୋ ଦେହଟା ମୋର। ଏ ମାମୁଁ, ମୁଇଁ ରାଧା ଗୌରୀ ରସ ସାଗର, ରସେ ରସେ ମାମୁଁ ଗୋ ଦେହଟା ମୋର। ଆରେ ସୁନିତା ମାମୁଁ ଗୋ କହୁଛେ ନାଁଟା ମୋର। ସୁନିତା ମାମୁଁ ଗୋ କହୁଛେ ନାଁଟା ମୋର। ମୋର ନାଁଟା ରିଙ୍କି କହିଦେଉଛେଁ, ଶୁନ ଏଥର। ଆ ତ, ଆ, ଆ। ଆଗୋ, ଆ ବୋଇଲେ ନେଇ ଯିବ। ପୁତକର ନାଇଁ, ଉମ୍ହେଇ ଡାବି ଦେବେ। ଏ ମାମୁଁ ଗୋ ମୋର, ମାମୁଁ ଗୋ ମୋର, ଆରେ ଦୁନିଆ ମୋର। ମାମୁଁ ଗୋ ମୋର, ମାମୁଁ ଗୋ ମୋର, ଆରେ ମାମୁଁ ଗୋ ମୋର। ଶୁନ ଗୋ ମାମୁଁ, ନାଁଟା ମୋର। ଶୁନ ଗୋ ମାମୁଁ, ନାଁଟା ମୋର। କହିଦେଉଛେଁ, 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 ଶୁନ ଗୋ ପିଲା, ନାଁଟା ମୋର। ଗଜା ବଇସିଆ। ଆ ବୋଇଲେ। ଆ ଗଲେ, ଗଲା କ୍ୟା ବୋଇଲେ? ନାଇଁ ବୋଇଲେ। ତୋର ଗଲା ନାଇଁ ବୋଇଲେ। ଗଜା ବଇସିଆ। ହେଲୋ ନନୀ। ଆଁ? ମୋର୍ ମାମୁଁକେ ଆ ବୋଲୁଛ? ନାଇଁ ବୋଲମି କାଁ ଗୋ? ବୋଲେ ଗଲେ ନାଇଁ ବୋଲୁଛ? ଆ ତ। ମାମୁଁ ଗୋ, ଯେ ମୋରଟା ହଉଛେ ଭେଲ। ମାମୁଁ ଗୋ, ମୋରଟା ହେଲା? ନାଇଁ ହେଲା ବୋଲେ କେନ୍ତା କରି କହିଦେମି? ପୁରା ଗୁଲଗୁଲା ସେ କହ। ଗୁଲଗୁଲା ହେଇକରି କହିଦେମି? ଗୁଲଗୁଲା ହେଇକରି ଡାକ। ନା ଗୋ ମାମୁଁ। ଗୁଲଗୁଲା ସେ ଡାକ। ସତେ। ଗୁଲଗୁଲା ହେଇକରି କହେମି? ଆଉ ପୁଲପୁଲା ହେଇକରି? ଆଗୋ ମାମୁଁ, ଗୁଲଗୁଲା ବୋଲେ ମୁଇଁ ବୁଝସି, ପୁଲପୁଲା ବୋଲେ ନି ବୁଝେ। ଧୀରେ ଧୀରେ ଡାକମି, ଆର୍ ପୁଲପୁଲା ବୋଲେ ପୁରା ରଡ଼ି ରଡ଼ି। ହେନ୍ତା କରମି ଯେ ଶୁନବେ। ଏ ନନୀ। ବୁଆ ଗୋ, ମୋର୍ ନାଁ ପରେ ସଭେ ଶୁନବେ ଯେ ମୁଇଁ ପୁରା ରଡ଼ି ରଡ଼ି କହେମି। କହିଦିଅ, ପୁରା ଖୁଲି ଖୁଲା କରି। ସତେ କେଁ? ହଁ। ଏ ନାଁଟା ମୋର ରିଙ୍କି ଗୁରି ଗୋ, ବଲାଙ୍ଗୀରେ ମୋର୍ ଘର। ନାଁଟା ମୋର ରିଙ୍କି ଗୁରି ମାମୁଁ, ବଲାଙ୍ଗୀରେ ମୋର୍ ଘର। କହିଦେଉଛେ ଶୁନ ଏଥର, କହିଦେଉଛେ ଶୁନ ଏଥର ଗୋ, ଶୁନ ଏଥର। ଏ ମାମୁଁ, ଏ ରିଙ୍କି ବାଗ ନାଁଟା ମୋର, ମୋର୍ ମାମୁଁ ଗୋ, ଏ ରିଙ୍କି ବାଗ ନାଁଟା ମୋର। ଆଗୋ କାଣା କେ ଫୁର୍ କଲ ଗୋ? କାଣା କେ ହସିଦେଲ? ଝଟକା ମାରଲା। କାଣା ଗୋ? ସେଣେ ମେଣେ। ଏ ନାଁଟା ମୋର ରିଙ୍କି ବାଗ, ବଲାଙ୍ଗୀରେ ମୋର୍ ଘର। ନାଁଟା ମୋର ରିଙ୍କି ବାଗ, ବଲାଙ୍ଗୀରେ ମୋର୍ ଘର। ଶୁନି ଯା ମାମୁଁ ଗୋ, ନାଁଟା ମୋର, ଶୁନି ଯା ମାମୁଁ ଗୋ, ନାଁଟା ମୋର, ରେ ନାଁଟା ମୋର। ରିଙ୍କି ବାଗ ନାଁଟା ମୋର, ମୋର୍ ମାମୁଁ ଗୋ, ରିଙ୍କି ବାଗ ନାଁଟା ମୋର। ରିଙ୍କି ବାଗ ନାଁଟା ମୋର, ମୋର୍ ମାମୁଁ ଗୋ, ରିଙ୍କି ବାଗ ନାଁଟା ମୋର। ଏ କଲିଯୁଗର ପିଲାମାନଙ୍କର କେତେ ଗାଏବ? ସତେ କେଁ? ଆଗ ବାଲି। ଇନୁ ଡାୟଲଗ ଷ୍ଟାର୍ଟ ହେଲେ କାନ ଫାଡ଼ି କରି ଶୁଣୁ। ନା ଗୋ ମାମୁଁ। ଏ ନନୀ, ହାଁ? କଲିଯୁଗର ପିଲାମାନଙ୍କର କେତେ ଗାଏବ ଗୁଣ। ହଁ। ଇନୁ ଡାୟଲଗ ମୂଲ ହଉଛେ, କାନ ପାରି ଶୁନୁ ବୋଲୁଛନ୍। ସତେ। ଆଗୋ ମାମୁଁ, ଶୁନ ଗୋ ମାମୁଁ ଶୁନ, କାଣା କହେମି ପିଲାମାନଙ୍କର ଗୁଣ। ଆଜ୍ କାଲି କାନେ କୁଚି କୁଚି ବୁଲୁଛନ୍ ଗୁଟେ ଗୁଟେ ଫୁନ୍। ଏ ମାମୁଁ, ଶୁନ ଗୋ ମାମୁଁ ଶୁନ, କାଣା କହେମି ପିଲାମାନଙ୍କର ଗୁଣ, ପାନ ଦୁକାନ ଆରୁ କିନି, କାଣା କହେମି ଘର ତରେ ତରେ କରୁଥିସନ୍ ସବୁ ଫୁନ୍। ଏ ଛୁଆଟା ନେ ଧନିଆ। ମୋର୍ ଆଡୁ ହେତୁ ବେଲେ ତୋତେ କାଁ କହେତି କନିଆ। ଭାଗ ଯା ପଇସା। ଏ, हाय मेरी जान। तू मेरा हेमा मालिनी, मैं तेरा आमिर खान। ସତେ କେ? ୱାହୋ, କିଏ କହିଦେବା? ମାମୁଁ ଗୋ, ହେଲା ଭେଲ୍? ହେଲା ଗୋ। ହେଲା। ସତେ ହେଲା? ପୁରା ହେଲା ଗୋ। ହେଲା ବୋଲୁଛ ତ, ହେତେ ବେଲେ ନାଇଁ କହେବ ଫେର୍। ନାଇଁ ଗୋ, ହେଲା। ହେଲା ତ ମାମୁଁ? ଯେ ଇନା ଗାଁ? ଇ ଗାଁ କଣ? ଇଟା ନ? ଯେ ତମକୁ ହାୟ ଲାଗଲା ତ? ହାୟ ଗୋ। ସତେ କେ? ଯେ ନା ଗୋ ମାମୁଁ। ଆଗ ତମର ସେ ଅରିଜିନାଲଟା କହେଲେ। ମୋର୍ ଅରିଜିନାଲଟା ଶୁନବ? ସତେ କେ? ମାମୁଁ ଗୋ। କନକ ମୁକୁର କାନ୍ତି ନୀଳ ଦାସୀ ବିଧାତ୍ରୀ। କନକ ମୁକୁର କାନ୍ତି ନୀଳ ଦାସୀ ବିଧାତ୍ରୀ। କର ଧୌତ ବଂଶୀ କିଙ୍କଣୀ ବଦୟଙ୍ଗା। ଅତି ସୁଲଳିତଂ ଯତି ଯୁବତୀ ରାଧିକେ ଚନ୍ଦ୍ରବକ୍ତା ଯେ ନା ଗୋ ମାମୁଁ। ସେରା ହେ ଆଜି ରଶ୍ମି, ରଶ୍ମିର ତେଜ ଅଧିକ ହେବାରୁ ଦୁର୍ବାସା ଋଷି ମୋର ନାମଟି ଦେଲେ ଗୋ ମାମୁଁ ରାଧିକା। ଏବଂ ପିଲା ରାଧା ଢୁଲିଆ ଗାଟ ସଙ୍ଗେ ବନେଇ କରି ହେଇଯାଉଛେ ପୁରା ବାଧା। ଯେ ହେଲା କେଁ ଗୋ ମାମୁଁ? ତମରଟା କେନ୍ତା ହେଲା ତିନଟା, ଆର୍ ତମ ନିନିଟା କେନ୍ତା ହେଲା ଦୁଇଟା? ହେଥି ଲାଗି କହି ଦଉଛେ। ହେଟା ବି ବୁଝି ନାଇଁ ପାରବାର। ନାଇଁ ବୁଝି। ମାମୁଁ ଗୋ। ଓ। ମୋରଟା କେନ୍ତା ହେଲା ତିନଟା। ହଏ, ହଏ। ନନୀଟା କେନ୍ତା ହେଲା ଦୁଇଟା। ହଏ। ଯେ ମୋର୍ ଦର୍ଶକ ମାନେ ଯେନ୍ତା ଚାହୁଁଛନ୍ ନାଇଁ କେଁ? ହଁ। ହେନ୍ତା କରି ଯିମା ଗୋ ମାମୁଁ। ହଁ ମା, ଯାଇ ଦିଅ। ସତେ କେଁ? ହଏ ଗୋ। ଆଗୋ। ଏ ତୋର ବନ୍ଦନା ଲୁଗା ଚିରି ହେଲା ନା। ବୁଆ, କେନ୍ ଆଡ଼େ ଲୋ ନନୀ? ଏ ତୋର ବନ୍ଦନା ଲୁଗା ଗୋ ଚିରି ହେଲା ନ। ଚିଙ୍ଗିରି ଗିରି ଗିରି। ଇ ନନୀର ମନ ଚନ ଚନ କେରେ ଉଚନ, ଚିଙ୍ଗିରି ଗିରି ଗିରି। ଆରେ ତାଲୁ କେତେ ତେଲ ଲାଗି ଯିବା ନନୀ, କେତେ ହେଉଛୁ ରେ ଝୁରି। ଇ ନନୀର ମନ ଚନ ଚନ କେତେ ଉଚନ, ଚିଙ୍ଗିରି ଗିରି ଗିରି। ସଖେ। ବନ୍ଦନା ଲୁଗା ଚିରି ହେଲା ନା। ତୋର ବନ୍ଦନା ଲୁଗା ଚିରି ହେଲା ନା। ଗିରି ଗିରି ଗିରି। ତୋର ବନ୍ଦନା ଲୁଗା ଚିରି ହେଲା ନା। ଗିରି ଗିରି ଗିରି। ନନୀ ମନ ଚନ ଚନ କେରେ ଉଚନ, ଚିଙ୍ଗିରି ଗିରି ଗିରି। ଆ ତାଲୁ କେତେ ତେଲ ଲାଗି ଯିବା ବାବୁ, କେତେ ହେଉ ଖାଟି ସାନି। ଅଧୁଆ ମୁହାଁ ତ ଲାଜ ନାଇଁ ନ ଏ ସାନି, ଶୁଖି ଗଲା ବରି। ନନୀ ମନ ଚନ ଚନ କେରେ ଉଚନ, ଗିରି ଗିରି ଗିରି। ନନୀ ମନ ଚନ ଚନ କେରେ ଉଚନ, ଚିଙ୍ଗିରି ଗିରି ଗିରି। ପିଲାର ମନ ଚନ ଚନ କେରେ ଉଚନ, ଚିଙ୍ଗିରି ଗିରି ଗିରି। ମନ ଚନ ଚନ କେରେ ଉଚନ, ଚିଙ୍ଗିରି ଗିରି ଗିରି। ଝି ମାମୁଁ ଗୋ, ହେଲା ଭେ? ନି ହେବାର୍ ତେରେ ଗୋ। କାଣା ଅଛେ? ତମେ ତ ଚିଙ୍ଗିରି ଗିରୁଛ ମା। କେତେବେଲେ? କେତେ ପାଇଲ ଗୋ? ପାଇ ଅଧେ। ହେଟା ଆମେ ନାଇଁ ତ। କେନ୍ତା ହେଲା ଯୋ? ହେଟା ଆମେ ମାନେ ଗିରୁଥିଲୁ। ହେନ୍ତା କେ? ହଁ, ମୋର୍ ବୋଉ ନାଇଁ ଥାଇ ହେଠାନେ। ଓହୋ, ବାସି ଭାତ ଝାଡ଼େ ନାଇଁ ହେଲା। ହଁ, ହଁ। ଯେ ନା ଗୋ ମାମା। ଓ! ହେଲା ଭେ। ନାଇଁ ହେବାର୍ ଗୋ। ତମର ନାଁ ଟିକେ କହିଦିଅ ପୁରା। ହେଁ? ତମର ଦୁଇଟା ଆର୍ ତିନିଟା ଯେନ୍ ବୋଲିଥିଲ, ତିନିଟା ଟିକେ ବୁଝେଇ ଦିଅ। ତିନିଟା? ଓଏ ଗୋ। ମାମୁଁ ଗୋ। ଓ! ଆଗୋ, ହଁ ମାମୁଁ। ହଁ, ହଁ। ଠିକ୍ ଅଛେ। ଆଗୋ ମାମୁଁ। ହଁ, ହଁ। ଆମର ମା ବୀଣାପାଣି ମହିଳା ଦଣ୍ଡ ନୃତ୍ୟର ପୂର୍ଣ୍ଣ ନିଶାନ ବାଲା ଯେନ୍ଟା କି ପିଣ୍ଟୁ ଭାଇ, ଆମର୍ ଷ୍ଟାଫର ଜଣେ ସଦସ୍ୟ ଆନ୍, ଆମର୍ ଷ୍ଟାଫରେ ବର୍ଷେ କାମ ବି କରିଛନ୍ ମା ବୀଣାପାଣି ମହିଳା ଦଣ୍ଡ ନୃତ୍ୟରେ। ତ ସେ ଭାଇ ଫରମାଇଶ କରିଛନ୍ ମହାଦେବକେ ପହେଲା ଡାକ। ଆଗୋ, କର୍ମ ହେଲା ଯେ ଭଗବାନ। ହଁ, ହଁ। ଅଡିଏନ୍ସ ଯେନ୍ ଧାରାରେ ଯିମା ବୋଲବେ, ବେଶ, ବେଶ। ସେହି ଧାରାରେ ହିଁ ଯିବାକେ ପଡ଼ବା। ଯିବାକେ ପଡ଼ବା। ଆଲୋ। ଆର୍ ମହାଦେବକେ ପହେଲା ମୁଇଁ ମାନସି। ତାର୍ ପରେ ମୁଇଁ ତତେ ବିଶ୍ୱାସ କରସି। ମହାଦେବକେ ପହେଲା ମୁଇଁ ମାନସି, ତାର୍ ପରେ ମୁଇଁ ତତେ ବିଶ୍ୱାସ କରସି। ନାଇଁ ଭୁଲି ଯିବୁ ରେ ଧନ, ନାଇଁ ଭୁଲି ଯିବୁ ରେ ଧନ, ତୋର୍ ବିନା ଯିବା ରେ ମନ, ନାଇଁ ଭୁଲି ଯିବୁ ରେ ଧନ, ତୋର୍ ବିନା ଯିବା ମୋ ଜୀବନ। ଆର୍ ଯେନ୍ ଦିନୁ ତତେ ମୁଇଁ ଭଲ୍ ପାଇଛେଁ ସତେ, ଇ ସଭେ ରାଗୁଛନ୍, ଇ ଦୁନିଆ ଜମାନା ମାରୁଛନ୍ କେତେ ତାନା। ଆରେ ଦୁଶମନ ସାଜିଛନ୍, ତୋର୍ କୁଲେ ମରେ ମରଣ, ତୋର୍ ବିନା ଯିବା ମୋ ଜୀବନ, ତୋର୍ ବିନା ଯିବା ରେ ଜୀବନ। ଟିକେ ଟଣ ହିସାବେ ବି ଯିମା ଗୋ। ହଏ ଗୋ। ମାମୁଁ ଗୋ। ହଁ ମା। ତମେ ମତେ ନା ପଚରିଥିଲ ନି କେଁ? ହଏ। ଯେ ନା ଗୋ ମାମୁଁ। ହଁ। ଯେ ମୁଇଁ କେନ୍ଟା କହିଦେମି ବୋଲୁଛେଁ? ଏ ମା, ପହେଲା ତିନଟା କହ ଗୋ। ପହେଲା ତିନଟା ବୁଝେଇଦେମି। ହଏ, ହଏ। ବୋଇଲେ ତମେ ରାଧିକା ପଚରଉଛ। ହଏ, ହଏ। ଯେ ନା ଗୋ ମାମୁଁ। କୁହ। ମୁଇଁ ରାଧିକା କହିଦେଲେ ନାଇଁ ଛାଡ଼ବ? ନାଇଁ ଛାଡ଼ମି, ଦେଖମା ଦେ। ସତେ ଗୋ ମାମୁଁ? କହ ତ ପହେଲା। ସତେ ଗୋ? ଓଏ। ଏ ଗୋ ରା ଅକ୍ଷରେ ଗୋଳକ ପୁରେ ରାସ ଲାଗିଛି। ଏ ମାମୁଁ ଗୋ, ଆମର ରାସ ଲାଗିଛି। ଏ ଗୋ ରା ରାବଣୀ ନ ମାତା ଗର୍ଭେ ନ ଗୋ ଜୀବ ଜପୁଛି। ଇ ମା, ରା ରାବଣୀ ନ ମାତା ଗର୍ଭେ ନ ପିଲା ଜୀବ ଜପୁଛି। ନାଇଁ ଲୋ ବୋ। ସେ ଯେନ୍ ତୁମେ ରା ରାବଣୀ ନ ମାତା ଗର୍ଭରେ ଜୀବ ଜପୁଛି ଯେନ୍ କହୁଛ, ହେଟା କିଏ ଲୋ ବୋ, କାଣା ଆଏ? ନନୀ ଲୋ। ଆଏ। ତ ଠିକ୍ ଅଛେ, ଆପଣମାନେ ତ ଯେନ୍ଟା କହେବେ ସେଟା କାଟି ନି ପାରେ, ଯେନ୍ଟା କି ଆପଣମାନେ ଇ ଗାଁର କମିଟି ବାଲେ। ତ ଠିକ୍ ଅଛେ, ଦର୍ଶକ ବନ୍ଧୁ ସମସ୍ତେ ଦେଖୁଥିବେ, କମିଟିର ଆଜ୍ଞାମାନେ ଯେନ୍ଟା ଫରମାଇଶ କରବେ, ତ ସେ ହିସାବେ ଯିବାକେ ପଡ଼ବା। ମାମୁଁ ଗୋ, ଗୁଟେ ଗୀତ ଫରମାଇଶ କରିଛନ୍, ଆଉ କିଛି ଗୋଟି ମୁଦ୍ରା ଅର୍ପଣ କରିଛନ୍। ହଏ, ହଏ। ମା ଦକ୍ଷିଣକାଳୀ, ମା ମାହେଶ୍ୱରୀ, ମା ସୁରେଶ୍ୱରୀ, ଆଦି ମାତା ଦୁର୍ଗା, ତାଙ୍କର ସର୍ବମଙ୍ଗଳ ଜୟ କରୁନ୍, ଆନନ୍ଦ କୁମାର। ହରି ବୋଲ। ଭଗବାନ ତାଙ୍କ ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରୁନ୍, ତାଙ୍କର ପରିବାରକେ ସୁଖେ ରଖୁନ୍, ଆନନ୍ଦ କୁମାର। ହରି ହରି ବୋଲ। ମାମୁଁ ଗୋ, ନନୀ କହେଲେ ଯେ ନାରେ ବହୁ, ତମେ ଯେନ୍ଟା କହୁଛ ହେଟା କାଣା ବୋଇଲେ? ହଁ। ଯେ ନାଲୋ ନନୀ, ସେ ମାତାଙ୍କର ଗର୍ଭରେ କିଏ ଜପୁଛେ ବୋଇଲ? ହଏଲେ ବହୁ। ସମସ୍ତେ ଆମେ ହଉଛୁ ଗୁଟେ ମାତାଙ୍କର ହିଁ ସନ୍ତାନ। ସତେ? ଯେତେବେଲେ ଗୁଟେ ଗର୍ଭବତୀ ମାତାଙ୍କର ଗର୍ଭରେ ଗୁଟେ ସନ୍ତାନ ଥିସନ୍, ତ ସେ ସନ୍ତାନ ମାତାଙ୍କର ଗର୍ଭରେ ଥାଇ କାଣା କହେସନ୍ ଜାନିଛ ଲୋ ନନୀ? କାଣା କହେସନ୍ ଲୋ ବହୁ? ହେ ଜଗତ ମାତା, ହେ ସୃଷ୍ଟିକର୍ତ୍ତା, ହେ ଜଗତ ପିତା, ମତେ ସୃଷ୍ଟିକେ ଆନ ପ୍ରଭୁ, ସୃଷ୍ଟିର ଭଲ୍ ମନ୍ଦ ନୀତି ନିୟମ ବୁଝ ବୋଲସନ୍। ଆଗୋ ମାମୁଁ, ସବୁ ବୁଝମି, ସବୁ ଶିଖମି, ସବୁ ଜାନମି, ଆଉ ସବୁବେଲେ ପ୍ରଭୁ ହରି ନାମ ଜପୁଥିମି ବୋଲସନ୍। ହଏ, ହଏ। ଆଗୋ ମାମୁଁ, ଆଗୋ ରା ଅକ୍ଷରେ ଗୋଳକ ପୁରେ ରାସ ଲାଗିଛି। ଏ ମାମୁଁ ଗୋ, ମୋର ରାସ ଲାଗିଛି। ଆଗୋ ରା ରାବଣୀ ନ ମାତା ଗର୍ଭେ ନ ପିଲା ଜୀବ ଜପୁଛି। ଆଗୋ ରା ରାବଣୀ ନ ମାତା ଗର୍ଭେ ନ ମାମୁଁ ଜୀବ ଜପୁଛି। ଆଗୋ ମାମୁଁ, ଆଗୋ ରା ଅକ୍ଷରେ ଗୋଳକ ପୁରେ ରାସ ଲାଗିଛି। ମାମୁଁ ଗୋ, ମୋର ରାସ ଲାଗିଛି। ଆଗୋ ରା ରାବଣୀ ନ ମାତା ଗର୍ଭେ ନ ଜୀବ ଜପୁଛି। ରା ରାବଣୀ ନ ମାତା ଗର୍ଭେ ନ ଜୀବ ଜପୁଛି। ମାମୁଁ ଗୋ, ରା ଗଲେ କାଣା ଆସଲା? ରା ଗଲେ ହେବା ଧି। ରା ଗଲେ ଧି ଆସଲା। ହଏ, ହଏ। ଆଗୋ ଧି ଅକ୍ଷରେ ଧ୍ୟାନର ସାର ଦିଅନ୍ତି ତପି ତପରେ। ଦାଦି ନିକିଟା ବାଦ୍ୟ କ୍ଷମତା ତାଥି ନାଥିନି ମା ସପତ ସୁରେ। ତାଥି ନାଥିନି ମା ସପତ ସୁରେ। ହେଲା। କାଁ ହେଲା ଗୋ ମାମୁଁ? ତମ ନିନିକେ ଦେଇଦିଅ, କେଲା ଗୁଟେ ଖା। ସତେ କେଁ? ହଏ। ଆଗୋ କା ଅକ୍ଷରେ କଳ୍ପନା କରେ କଳ୍ପବଟରେ, ମାମୁଁ ଗୋ ମୋର କଳ୍ପବଟରେ। କାମ କ୍ରୋଧକୁ ମନ ଲୋଭକୁ ମୈଥୁନ ନିଦ୍ରା ମା ତେଜି ସେଠାରେ, ମୈଥୁନ ନିଦ୍ରା ମା ତେଜି ସେଠାରେ। ମାମୁଁ ଗୋ, ମତେ ରାଧିକା ପଚରିଥିଲ, ହେଲା କେଁ? ରାଧିକା ତ ହେଲା ଗୋ। ହଏ। ଯେ ଫେର୍ ସେ ବରପାଲି ପାନ ଦୁକାନ? ହଏ ଗୋ ମାମୁଁ। ତମକେ ସରମ ନାଇଁ ଲାଗବାର? କେନ୍ତା ହେଲା ଯେ? ଏଁ? ମୋଟା କେନ୍ ମେଲା ହେଇଯିବା। ଇ ବରେଇପାଲି ନୂଆପଡ଼ାରେ, ଆରେ ବସି କରି ପାନ ଦୁକାନେ। ସତେ? ଆରେ କେ ଯେ କସୁ ଡରା ନରାରେ, ନରାରେ, ନରାରେ। ଏ ରୋଇଖିଆ ଗାଡ଼ସୁଆ କାଁ ବୋଇଲୁ, ଏ ଆଗଲପୁରିଆ ପିଲାରେ। ଏ ରୋଇଖିଆ ବାଘ ଧରା କାଁ ବୋଇଲୁ, ଆଗଲପୁରିଆ ପିଲାରେ। ଦେଖ ଆଜ୍ଞା, ଆପଣମାନେ କହି କରିଛନ୍, ଆପଣମାନେ ଫରମାଇଶ କରିଛନ୍, ତ ମୋର୍ ୟୁଟ୍ୟୁବ ବାଲା ଭାଇମାନକୁ ବି କହେମି, ଫରମାଇଶ ବୋଲିକରି ହିଁ ଲେଖବେ। କାଁ କରି ଫରମାଇଶ କରିଛନ୍, ଆର୍ ମୁଇଁ ଫରମାଇଶ ଗୀତ ହିଁ ଗାଉଛେଁ। ଦର୍ଶକ ହେଲେ ଯେ ଭଗବାନ, ତାଙ୍କର ଭଲ ପାଇବାର, ତାଙ୍କର ଆଶୀର୍ବାଦ, ତାଙ୍କର ଲାଗି ବୋଲି ହିଁ ଯାହା ବି ନାଁ କମେଇଛେଁ ମୁଇଁ, ତାଙ୍କର ଆଶୀର୍ବାଦ, ତାଙ୍କର ଭଲ ପାଇବାର ଲାଗି, ତାଙ୍କର ସପୋର୍ଟ ଲାଗି। ତ ସେମାନେ ଯେନ୍ତା କହୁଛନ୍, ମୁଇଁ ହେନ୍ତା ହିସାବେ ଯାଉଛେଁ। ମାମୁଁ ଗୋ, କାଁ ବଲମି? ଗାଡ଼ସୁଆ ପିଲା ବଲ। ଚେପକ ଗାଡ଼ସୁଆ ପିଲା। ଚେପକ ଗାଡ଼ସୁଆ ବଲମି। ବୁଆ ଆଜ୍ଞା, ଏନ୍ତା ନି କହୁନ। ମାମୁଁ ଗୋ, ଆରେ ବରେଇପାଲି ନୂଆପଡ଼ାନେ, ଏ ବସି କରି ପାନ ଦୁକାନେ। ଆରେ କେ ଯେ କରତୁ ଟୋରା ନରାରେ, ନରାରେ, ନରାରେ। ସତେ କେଁ? ଏ ରୋଇଖିଆ ଗାଡ଼ସୁଆ କାଁ ବୋଲୁଛୁ ଚେପକ ପିଲାରେ ହେ। ଆରେ ରସିଆ ପିଲା ତୁଇ, ଜାନିତା ନନି ତୁଇ। ରସିଆ ପିଲା ଜାନିତା ନନି ତୁଇ। ତୋର ଚେହେରା ଭାଇ କଲା ରେ, କଲା ରେ, କଲା ରେ। ଏ ନାଇଟି ଗାଲି, ନାଇଟି ବାଲି, ତୋର ଚେହେରା ଭୁଲି ନାଇଁ ହେଲା ରେ। ବେଟି ନାଇଁ ଯିବେ ଜାନବ। ଆଗୋ, ଆରେ ଆଗୋ ବାବୁ, ଆରେ ବରେଇପାଲି ନୂଆପଡ଼ାନେ ବସି କରି ପାନ ଦୁକାନେ। ଆରେ ବରେଇପାଲି ନୂଆପଡ଼ାନେ ବସି କରି ପାନ ଦୁକାନେ, ନାଚେ କତୁ ଟୋରା ନରାରେ, ନରାରେ, ନରାରେ। ଏ ରୋଇଖିଆ ଗାଡ଼ସୁଆ କାଁ ବୋଇଲୁ ଆଗଲପୁରିଆ ପିଲାରେ। ଏ ରୋଇଖିଆ ଗାଡ଼ସୁଆ କାଁ ବୋଇଲୁ ଆଗଲପୁରିଆ ପିଲାରେ। ଏ ରୋଇଖିଆ ଗାଡ଼ସୁଆ କାଁ ବୋଇଲୁ ଚେପକିଆ ପିଲାରେ। ରସିଆ ପିଲା ଜାନିତା ନନି ତୁଇ, ରସିଆ ପିଲା ଜାନିତା ନନି ତୁଇ, ତୋର ଚେହେରା ଭାଇ କଲା ରେ, କଲା ରେ, କଲା ରେ। ଏ ନାଇଟି ଗାଲି, ନାଇଟି ବାଲି, ତୋର ଚେହେରା ଭୁଲି ହେଲା ରେ। ଏ ନାଇଟି ଗାଲି, ନାଇଟି ବାଲି, କାଁ ବୋଇଲୁ ଭୁଲି ହେଲା ରେ। ଏ ନାଇଟି ଗାଲି, ନାଇଟି ବାଲି, କାଁ ବୋଇଲୁ ଭୁଲି ହେଲା ରେ। କିଏ ରେ ହୀରାକୁଦର ମିନିବାତି ମନ କଲା ଗା ଜଲସି। ସତେ କେଁ? ହୀରାକୁଦର ମିନିବାତି ମନ କଲା ଗା ଜଲସି। ସତେ କେଁ? ତମର ଏନ୍ତା ପାନି ନାନୀ। ହଁ? ପଣାବୁରି ଘରେ ମିଲସି। ଚୁପ୍ କଲା ବସିଆ, ସବୁ କଥା କହେବୁ, ହେ କଥାଟା ନାଇଁ କହେବୁ। ଏନ୍ତା ହେଲା ଯେ ଗୋ। କାଁ ବୋଇଲ ଗୋ? ଏନ୍ତାରେ ତ ବଜାରେ ମାନେ ବୁଲୁଥିସନ୍ ଗୋ। ଏ ରୋଇଖିଆ ଗାଡ଼ସୁଆ କାଁ ବୋଇଲୁ ସମ୍ବଲପୁରିଆ ପିଲାରେ। ଏ ରୋଇଖିଆ ଗାଡ଼ସୁଆ କାଁ ବୋଇଲୁ ସମ୍ବଲପୁରିଆ ପିଲାରେ। ଏ ରୋଇଖିଆ ଗାଡ଼ସୁଆ କାଁ ବୋଇଲୁ ସମ୍ବଲପୁରିଆ ପିଲାରେ। ତମକେ ଗୁଟେ ପିଲାଟେ ଭଲ୍ ପାଉଛନ୍। କେନ୍ ପିଲା ଇଟା? ଦେଖାମି ଭେ। ଦେଖେଇ ଦିଅ ତ ଲୋ। ଦେଖାମି ଭେ। କେନ୍ଟା ଇଟା? ଆଗୋ, ଇଟା କାହାର ଘରର ପିଲା ଗୋ? ହେଟା ମୋର୍ ଦିଅର ପିଲା। ହେଟା କେ? ହଁ। ଇ ସବୁ? ହଁ। କେନ୍ଟା? ହଁ, ତୁମେ ଯେନ୍ଟା ଭାବୁଛ। ଆଗୋ ମାମୁ, ଯେ ହେଲା କାଁ ବୋଲୁଛେ? ନି ହେବାର୍ ତାର ଗୋ। କାଣା ଅଛେ ପିଲା? ସେ ତମର ଚାରି ଯୁଗରଟା ଗୋ। ଚାରି ଯୁଗର ବୋଲେ କାଣା ଗୋ ମାମୁ? ଚାରି ଯୁଗର ନାମ କର୍ମ। ଆଗୋ ମାମୁ। ଚାରି ଯୁଗର ବୋଲେ ସେ ସତ୍ୟ, ତ୍ରେତୟା, ଦ୍ୱାପର, କଲି। ବେଶ, ବେଶ। ଚାରି ଯୁଗଟା ପଚରୁଛ। ହଏ, ହଏ। ଯେ ହେଟା।